ଇଟା ବାହାରୁଛନ୍ ମାନେ ଦୁହି ଲୋକ ପଦମପୁର। ବେଲେ ଆଜକା କିନି କାଣା ପୂଜାଟେ କରମି ବୋଲଛନ୍। ସେ ଯେନ୍ ନାଇଁ ଦେଖଉଥିଲି କେଁ ମହାପ୍ରଭୁ ଘର୍ ରହେଲା ଘରେ, ଘର୍ ତ ପ୍ରତିଷ୍ଠା ନାଇଁ କରନ୍। ବାକି ଦେଖେଇ ବୋଇଲେ ବେଲେ ମହାପ୍ରଭୁକେ ଡେଗାଲା ବେଲେ ଟିକେ ଯେନ୍ତା କଲେ ଦରକାର ଏ ପୂଜା ପୂଜି। ତ ଆଜ୍ ତ ଝୁଲନ୍ ଯାତ୍ରା ବେଲେ ସେ ମାଡ଼େ ପୂଜା ଟିକେ କରିଦେମି। ହଁ, ଇମାନଙ୍କର ଗାଁନୁ ପୂଜା ଇଟା ରଥ ବି ହେସି ପରି। ଇମାନଙ୍କର ହେନ ଉପରେ ଗୁଟେ ଡୁଙ୍ଗରି ଉପରେ ପରେ ସେ ରଥଟେ ହେସି ବି। ହଁ, ହଁ, ହଁ। ବେଲେ ରଥ ବି ହେସି, ଉପରେ ବେଲା ରଥ ହେବା, ଆଉ ସତ୍ୟନାରାୟଣ ପୂଜାଟେ କର୍ମା ବୋଲିକରି କହୁଛନ୍। ହେଥିର୍ ମାନେ ଯାଉଛନ୍ ଇଟା ପଦମପୁର। ବାଗୋ, ହେଟା ଆଜ୍ଞାଙ୍କର ଗୀତ ବାହାରଲା। ଝୁଲେର୍ ନେଇକରି ବିକି ଯାଉଛନ୍ ଯେ। ହଁ, ଇମାନଙ୍କର କେତେ ଝୁଲେର୍ ଫେର୍ ବାହାରଲା ଯେ ଏଟା ଫେର୍ ବଜାରେ ଦେଇଦେବେ, ଆଜ୍ ରବିବାର ବଜାର ପରେ। କାଣାଟେ? କୁକୁର ପଲେଇ ଆଇଲା ପଛାଡୁ, ମତେ ଡର ଲାଗଲା। ତାର୍ ଲେଞ୍ଜ ବାଜିଗଲା। ଓ ପ୍ରଭୁ। ତାର୍ ଲେଞ୍ଜ ବାଜିଗଲା ମୋର୍ ହାତେ। ବାହାରଲେ ଦି ସଢ଼ୁ। ଇଟା ହଉଛେ ପୁଟଲ୍ ଗଛ୍। ଦେଖଉଛେଁ ନା ପୁଟଲ୍ ଫଲିଛେ ଯେ। ଆଉ ଅଧା ହାଚିନି ତୁଲି ତୁଲା କି ନେଲେ, ହେଥିର୍ ଲାଗି ନାଇଁ ଦିଶବାର୍। ପୁରା ଏକଦମ୍ ଥିଲା ଭରି ହେଇକିରି। ବଡ଼ ବଡ଼ଟା ମାନେ ସବୁ ବାଛି ବୁଛା ନେଇଗଲେ ବେଲେ ଏଟା କସି ସୁତି କିରି ଖାଲି ଅଛି। ଇଆଡ଼େ ଯେନ୍ତା ଅଛି ଇଟା, ଏନ୍ତା କସି କସିଟା ମାନେ ଖାଲି ଅଛି ହାଚିନି। ଇଆଡ଼େ ଯେ ଇଟା ପୁରା ଏକଦମ୍ ଲାଗିକରି ଦେଖୁନ୍, ପୁରା ଧେଡ଼୍ କିନା ମୁନଗା ଗଛ୍ ମାନେ ଅଛେ। ଆଉ ମୁନଗା ଗଛ୍ ବର୍ଷା ମାସର୍ ଲାଗି ଇଟା ଏକଦମ୍ ଫେଲ୍ ଫାଲ୍ ହେଇକରି ପୁରା କେତେ ସୁନ୍ଦର ହେଇଛେ। ବାକି ଶାଗ୍ ମାନେ ଏକା ସାଙ୍ଗେ କାଏଲ୍ ସିରେଲ୍ ଶାଗ୍, ମାଖନ୍ ଶାଗ୍ ହେନ୍ତାଟା ରାନ୍ଧି ବସ୍ଲୁ କିନି, ହେଥିର୍ ବୋଲିକେ ହେଟା ନାଇଁ ରାନ୍ଧ୍ଲୁ ନା ମୁନଗା ଶାଗ୍। ଆଉ ଆଏଜ୍ ତ ପୂଜା କରବେ, ମୁନଗା ଶାଗ୍ ଆଉ ହେତି ନାଇଁ କରି ହୁଏନ ବାଗି ଲାଗୁଛେ। ଗଲା ବେଲେ ତ ମୁନଗା ଶାଗ୍ ଟିକେ ନେମି ଆଉ ଯିମି ନ। ଦେଖୁନ୍, ପୁରା ପାଖେ ପାଖେ କେତେ ସୁନ୍ଦର ହେଇଛେ। ତ ଇଟା ଚାଲିଛେ ଇହାଚିନି ପୂଜାର ସଜବାଜ। ଆଉ ସତ୍ୟନାରାୟଣ ପୂଜାରେ ତ ସିନ୍ନି ସମ୍ପାଦ ମେନ୍ ଏ ଜାନିଛନ୍। ତ ନାନୀ ଗୁଟେ ଆସି ସାରଲେ ନ, ଯେନ୍ ଭଞ୍ଜା ପୂଜା କରବେ, ସେ ଜୋଇଁ ନାଇଁ ଆସି ପାରଲେ। ଆଉ ଇଟା ଚାଲିଛେ ଦେଖୁନ୍ ସିନ୍ନି କାମ। ଆଉ ସିଆଡ଼େ ମୋହନ ଭୋଗ ଆଉ କାଣା ଗା ହେଟା ସମ୍ପାଦ ସରଲାନ। ଆଉ ସିନ୍ନି ଚାଲିଛେ, ହେଟା ସରଲେ ତାପରେ ଜଲଖିଆ ଲାଗି ଯେନ୍ଟା ହେବା ଆମର୍ ପୁରୀ ତରକାରୀ। ଆଉ ତାରପରେ ଯାଇକି ରନ୍ଧାବଢ଼ା କରମୁ। ଆଉ ଭଞ୍ଜା କାଁ କରିଛନ୍ ଲୋ? ଭଞ୍ଜା ଆମର୍ ଶେଷ ଲାଗି ଫେର୍ ପଏତା ମନ୍ଥୁଛନ୍। ତ ହେଥିର୍ ଲାଗି ଭାବଲି କି ଆପଣମାନଙ୍କର ସାଙ୍ଗେ ଟିକେ ଫୁରସତ୍ ହେଲା, ତ କଥାବାର୍ତ୍ତା ହେଇଯାଉ। ଆଉ ପୂଜା ପାଠ ବି ଦେଖାମି, କେନ୍ତା କରି କାଣା ପୂଜା କର୍ମା, କାଣା କର୍ମା। ଆଉ ମହାପ୍ରଭୁ ତ ଦେଖିଲେ ପୁରା ମନ ପୁରି ଉଠୁଛେ, ଆପଣମାନେ ଦେଖିବେ କେତେ ସୁନ୍ଦର ଦିଶୁଛନ୍। ଆଉ ବୋଧେ ଦେଖେଇଛେଁ ବି ଟିକେ ବାଗି, ଆଉ ଆସୁନ୍ 7 ଦିନ ଦିନ, ହେଦିନ ଦେଖେଇଥିଲି। Emotional blackmail. ମାଲ୍ କେତେ ମାଲ୍ କରୁଛୁ ଯେ? ନାଇଁ, ଖାଲି ତୁଲସୀ ମାଲ୍ ଗୁଟେ କରି ସାରିଲି ନା। ଏଇଟା ଫୁଲ୍ ତୁଲସୀ କରି କରି ବାନ୍ଧୁଛି। ହେ ପୂଜାରେ ଲାଗବା, ତାପରେ ରାଧାକୃଷ୍ଣଙ୍କୁ ବି ମୁଖା ହେବା ନା। ହଉ, ଠିକ୍। ଏ ଦେଖ, ଏନ୍ତା କରି। ବେଲେ ଏନ୍ତା ସେ ସଜେଇଛ। ବଢ଼ିଆ ହେଇଛି। समर्पयामि, निवेदयामि नमस्कारं च नमः नमः। हरि ओम्। जगते नमः, कूर्माय नमः, नृत्ये नमः, प्रत्येतभ्ये नमो नमः। ତମର ଆସନ ପିନା ତଲ ମାନଙ୍କୁ ଦେଇଦିଅ। ହଁ। ହରି ଓମ୍। ପୃଥିବୀ ତ୍ୱୟା ଧୃତା ଲୋକାଃ ଦେବୀ ତ୍ୱं ବିଷ୍ଣୁନା ଧୃତଃ ତଞ୍ଚ ଧାରୟ ମାं ଦେବୀ ପବିତ୍ରଂ କୁରୁ ଯାସନଂ, ପବିତ୍ରଂ କୁରୁ ଯାସନଂ। ହରି ଓମ୍ ନାରାୟଣାୟ ନମଃ। ପୁଷ୍ପାକ୍ଷତଂ ଗୃହୀତ୍वा ହରି ଓମ୍। ଉଗ୍ରଂ ବୀରଂ ମହାବିଷ୍ଣୁଂ ଜ୍ୱଳନ୍तं ସର୍ବତୋମୁଖଂ ନୃସିଂହଂ ଭୀଷଣଂ ଭଦ୍ରଂ ମୃତ୍યોର୍ମୃତ୍ୟୁଂ ନମାମ୍ୟହम्। ଉଗ୍ରଂ ବୀରଂ। ବର୍ଷା ହେଲା। ଏ ବର୍ଷିବା, ପଲେଇ ଆସ। ଭିଜିବ, ଭିଜିବ, ପଲେଇ ଆସ। ଏ ଭିଜ। ସିଆଡ଼େ ପୂଜା ଚାଲିଛେ, ଆଉ ଇଟା ଦେଖୁନ୍, ମୁଇଁ ଆଜି ଇଟା ରନ୍ଧା ବଢ଼ାଥି ଲାଗିଛେଁ। ଭୋଗ ସାମାନ ବି ବନେଇ ବୁନା କରି ସିଆଡ଼େ ପଠେଇ ପୁଠା ଦେଲି। ଆଉ ଇଆଡ଼େ ଦାଏଲ୍ ହେଇଗଲାନ, ପିଆସି ଚଣା ଇଟା ସିଝେଇଛେଁ। ଆଉ ସବୁ ମିଶା ବୁଲା ତରକାରୀ ଏଥି ପନିର ପକେଇକିରି ରାନ୍ଧମି। ଆଉ କାଣା ବା, ଦହି ବୁନ୍ଦି କରମି, ଡାଲି ଏନ୍ତି କରି କରମୁ। ତ ପୂଜା ଚାଲିଛେ, ଆଳତି କରୁଛନ୍। ତ ଭାବଲି ଆପଣମାନଙ୍କୁ ବି ଟିକେ ଆଳତି ଦେଖେଇ ଦେସି ବୋଲିକରି। ତ ଆପଣମାନେ ବି ପୂଜାରେ ସାମିଲ ହେଇଗଲେଣି ଏଖନି। ଜୟ ପ୍ରଭୁ ସତ୍ୟନାରାୟଣ। ତ ପହଲା ତରକାରୀକେ ବସେଇ ଦେସି। ନିଜବାସୀ ନିଷାଦ ଗିରିଜରାଜ ପଣିଆ ପଦ୍ଧତି ଶିରିନିଧି କିଶ୍ୱର ଗଡ଼ ପୀତଦାସ ଦାସୀ ନଗରୁ ହଜାର ମହିଷୀ ଗରଳ ପାଳ ହଜାରୁ ହଜାର। କେନ୍କେ ଯିବ ଭଞ୍ଜା? କେନ୍କେ ଯିବ? ଗୋଡ଼ ଧୁଇମି, ଗୋଡ଼ ଧୁଇବି ତାର ଭଞ୍ଜାର ଗୋଡ଼। ଓହୋ, ଭଞ୍ଜାର ଗୋଡ଼ ଧୁଇବ? ଧୁଅ, ଧୁଅ। ଗୋଡ଼ ହାତ ବି ଧୁଇ ଦେଇଥିବ ଭଲ୍ କରି ଟିକେ। ହଁ। ନାନୀ ଗୋ, କେ ମୁନି କେ? ମୁନି, ଯା ତ। ଗୁଟେ ବିଧି ନାଇଁ ଥିସି କେଁ ବେଲେ ମାଇମାନେ, ସେ ମାମୁଁ ମାନେ କାଁ ବୋଲସନ୍ କି ଶାଳିଗ୍ରାମ ବୋଲସନ୍ ଭଞ୍ଜା ମାନକୁ। ତ ଇଟା ହଉଛନ୍ ତାଙ୍କର ମାଇ ବେଲେ ହେଥିରେ ଭଞ୍ଜାର ଇଟା ଗୋଡ଼ ଧୁଉଥିଲେ, ଗୋଡ଼ ଧୁଆ ଚାଲିଥିଲା। ଗୁଟେ ନ ଭଞ୍ଜା ସେଟା ଫେର୍ ଅଳିଅଳ। ଆଶୀର୍ବାଦ ଭଲ୍ କି ଦିଅ ହୋ, ମନ୍ ଭିତରୁ ହେଲେ। ମୋର୍ ମାଇ ମାନେ ଆଶୀର୍ବାଦ ଦେବେ ତା। ନାଇଁ, ଆଶୀର୍ବାଦ ଯେ ମନ୍ ଭିତରୁ ତୁମେ ପୁରା ଶାଳିଗ୍ରାମ ହୋ। ଶାଳିଗ୍ରାମ ଭଞ୍ଜା ମୋର୍ ଶାଳିଗ୍ରାମ। ହଁ, ସବୁ ବଡ଼, ଏନ୍ତା। ସୁଗନ୍ଧିନୀ ମାଳତ୍ୟାଦୀନ ମୟଃ ପୁଷ୍ପାଣି ଗୃହ୍ଣାମି ଦେବୟଂ ପ୍ରତିଗୃହ୍ୟତାମ୍। ଏହାର ପୁରା ଢକା। 20,000 ଆମର ଏଇଟା। ହଁ, ସବୁ ନାଇଁ ଦିବାର ଆମେ, କଥା ନାଇଁ କରବା। ଛୁଆ ଲାଗି ରଖି ଦଉଛୁ ଆମେ। ଚାଲ ବେଟି, ବେଟି, ଆଣିକି, ଆଣିକି। ଆମେ ପାଇକ୍ମାନେ କହୁଛେ ତୁମର 8:30 ନ ଟ୍ରେନିଂ ଅଛେ, ଆଉ ସକାଲୁ 6 ବଜେ ନାଇଁ ଆସବେ ବେଲେ, ଯେ କିଏ କହୁଛନ୍ ବୋଇଲି ଯେ, ପାଇକ୍ମାନ ମୁଇଁ କହୁଛେଁ, ଆଉ ତୁମର CRP କେ ଯେ ବେଲେ, କାଁ ହଁ, CRP କେ ତାକର ଟ୍ରେନିଂ ଥିଲା। ମିଶନ ଶକ୍ତି, SHG group, SHG group ମାନକୁ ଇଏ ନାଇଁ କରୁଛନ୍। CRP ଅଛେ। ମୁଇଁ ଜାଣି ଜାଣି ରିଜାଇନ୍ ଦେଇଦେଲି। କାଁଟେ ସେଟା? ଗାଁଟି ହେବ ଖାଲି। ଚାକିରି ଏଟା ବି। 3, 4000, 5000, 6000। 5000 ନାଇଁ। ବାଇଗନ୍ ବାରିକେ ମାନେ ବୁଲି ଯାଉଛନ୍ ପରେ ହୋ। ମୁଇଁ ଚପଲ ନାଇଁ ପିନ୍ଧି। ତୁମର ମହେନ୍ଦ୍ରୀ। ସବ୍ ଯାଉଛନ୍ ବାଇଗନ୍ ବାରିକେ ବୁଲି ବେଲେ ମୁଇଁ ବି ଟିକେ ଯିମି, ବୁଲି ବୁଲା କରି ଆସ୍ମି। ଖାନା ପିନା ତ ସରିଗଲାନ, ଖାନା ପିନା ହଉନ୍ ହଉନ୍ ନିକେ କେତେ ବାଜିଲା? 3:30 ପୁରା। 3:30 ବାଜିଗଲା ଖାଉନ୍ ଖାଉନ୍। ଦେଖି ଦେଖି ଯିବାର୍କେ ପଡୁଛେ। ସାପ୍ କଣ୍ଟିଆ କେତେ କଥା ରେ ବୁଆ। ଇଟା ବି ମୁଗ୍, ବିରି ସବୁ ଜଗେଇଛନ୍। ଇଆଡ଼େ ମୁଗ୍, ସିଆଡ଼େ ବିରି। ସେଥର ନାଇଁ ଦେଖିଥିଲେ କେଁ ପୁରା ଯେନ୍ ବାଇଗନ୍ ଥିଲା ଯେନ୍। ଇଥର ଇ ଏରିଆଟା ଜଗେଇଛନ୍ ମୁଗ୍। ଆଉ ଦେଖଉଛେଁ। ଇ ସବୁ ବି ମୁଗ୍। ଆଉ ସେମାନେ ଯେନ୍ ଯାଇଛନ୍ ସେ ତଲେ ଉତରୁଛନ୍, ମୁଇଁ ଦେଖଉଛେଁ। ସେଟା ବାଇଗନ୍ ଆଉ ମିର୍ଚା କରି ଜଗା ହେଇଛେ। ତ ସେ ଆମର୍ ଗୁଟେ ଦାଦାଟେ ଆସିଛନ୍, ଆମେ ସରପଞ୍ଚ ଦାଦା କହେସୁଁ। ଆମର୍ ଲିଜି ରାଖୀ ବାନ୍ଧସି ବେଲେ ଦାଦା ଘରେ ବହୁତ ମାନସନ୍। ତ କାଲ୍‌କି ଯିମୁ ସେ ଦାଦା ଘରକେ ବି ବୁଲି। ଇନଭାଇଟ୍ କରିଛନ୍ ବେଲେ ତ ତାଙ୍କର୍ ଘରକେ ବୁଲି ଯିମୁ ଏକା। ତୁଇ ତୋର୍ ତରକାରୀ, ତ ଚାଷୀ ତ ମୁଇଁ ତ, ହେ ତାର୍ କାଣା ଅଛି, ହେ ମୁଇଁ କରୁଛେଁ ମୋର୍ ପାଖେ। ଆଉ ଟିକେ ଚାଲ ସିରିଆ। ଇଟା ସେ ଆମର୍ ଦାଦା, ଆଉ ଇଟା ଆମର୍ ଭାଉଜ। ଗ୍ରୁପ୍ ନ ଅଛୁ ତ? ମୁଇଁ SHG ଗ୍ରୁପରେ ଅଛେଁ। ଏରିଆ ଯାହା ଦେଖୁଛନ୍, ଇଟା ପୁରା ମିର୍ଚା, ଆଉ ଇଆଡ଼େ ସିଆଡ଼େ ମିର୍ଚା ଅଛେ, ଇଆଡ଼େ ମିର୍ଚା, ବାଇଗନ୍ କରି କରି ଜଗା ହେଇଛେ ଇଟା। ସେ ଯେ ଡାକୁଛନ୍ ସେନୁ ଥେଇକିରି, ବର୍ଷା ଜଲଦି ଆସ ବୋଲଛନ୍। ଯାଉଛେଁ, ଯାଉଛେଁ। ତୁମେ ମୋର ପରାକ୍ରମରେ ଗୁଲୁଠୁ। ବାରେ ଗୀତ। କାଣା ଗୁଲୁଠୁ କେ ଜାଣିଛ? ଗୁଲୁଠୁ। ତୁମର ଗୁଲୁଠୁଟା ଟିକେ ଥଣ୍ଡା ହେଇଯାଇଛେ। ହଁ, ଥଣ୍ଡା ହଉଛି। ହଁ, ଥଣ୍ଡା ହେଇଯାଇଛେ ପରେ, ଲିଭୋସେଟ୍ରିଜିନ୍ ଟିକେ ଖାଇଛେ। ବାଃ। ହଁ, ଶେଷର ବଢ଼ିଆ ପୋଜ୍‌ଟେ ହେଲା। ନାଇଁ? ଶେଷ ଖୁସ୍? ପୁରା। ହଁ, କାଣା ଗୁଟେ କହୁଥିଲି ଗା? କାଣା କହୁଥିଲ? ତୁମେ ଯେନ୍ ସବୁବେଳେ କମ୍ପ୍ଲେନ୍ କରୁଥିଲ, ଆମର୍ ଘରକେ ନାଇଁ ଆଇବାର୍ ବୋଲି, କମ୍ପ୍ଲେନ୍ ବକ୍ସରୁ କମ୍ପ୍ଲେନ୍ କାଟି ଦିଅ। ଡିଲିଟ୍। ଡିଲିଟ୍। ସତ୍ କଥା ହିଁ କହ। ପୁରା। କପଡ଼ା ଅଛେ ନା? ବର୍ଷା ଟିକେ ଛାଡ଼ିଛେ, ଜଲଦି ଯାଉନ ବଲ। ହଁ, ଯିମୁ ସିଓର। ଇଟା ଆମର୍ ଲିଜି ଘରର୍ ଛାତ୍ ଉପରେ ଅଛେଁ। ଆଉ ଦେଖୁନ୍, ଇଟା ଆଉ ଗୁଟେ ଜିନିଷଟେ। ଗଲା ଥର ଆଇଥିଲି, ବାକି ସୁଟିଂ କରିଥିଲି, କାଁ ହେଲେ ନାଇଁ ଦେଇପାରିଲି ବୋଧେ। ଆଉ ଇଟା ତାଙ୍କର୍ ଉପରେ ଇଟା ସେ ସୋଲାର ଲଗେଇଛନ୍, ବଡ଼ ବଡ଼ ସୋଲାର ପ୍ଲେଟ୍ ଯୁଡ଼େ ଲାଗିଛେ ଇଟା। ଇଟା ଗୁଟେ, ଇଟା ଗୁଟେ। ଆଉ ହେ ଉପରେ ବି ଲାଗିଛେ, ଯେନ୍ଟା କି ଏନ୍ତିକି ଥୁଆ ହେଇଛେ ଏନୁ ଉପରେ। ନାଇଁ ଦିଶବାର, ମୁଇଁ ଦେଖଉଛେଁ। ବେଲେ ଟୋଟାଲ୍ ପାଞ୍ଚଟା ପ୍ଲେଟ୍, ହେନ୍ତାଟା ସୋଲାର ପ୍ଲେଟ୍ ଲାଗିଛେ। ଇନୁ ଯୁଡ଼େ ରଖିଦେଇଛନ୍, ଆଉ ଜାଗା ନାଇଁ ହେବାର୍ ବୋଲିକରି ହେ ଖପର୍ ଉପରେ ହେଟା ରଖା ହେଇଛେ ତିନିଟା। ଆଉ ଆଜି ନିକେଁ ଇ ଯେନ୍ ନାଇଁ କହୁଥିଲେ ଝୁଲନ୍ ଯାତ୍ରା ଲାଗି ମାନକର୍ ଗାଁନୁ ଯାତ୍ରା କରସନ୍, ସେ ପୁରା ପାହାଡ଼ ବେଲେ ଡୁଙ୍ଗରି ବୋଲସନ୍ ସେମାନେ, ଡୁଙ୍ଗରି ଉପରେ ସେଟା ହେସି ସେ ତାଙ୍କର୍ ଯାତ୍ରା, ଝୁଲନ୍ ଯାତ୍ରାଟା। ବେଲେ ହେଟା ଦିଶବା ବୋଲୁଥିଲେ ହାଚିନି ଇଆଡ଼େ ଯେ ଛାତ୍ ଉପରକେ ହେତିର୍ ଲାଗି ବୋଲିକି ଆସିଛେଁ। ବାକି ମତେ ନାଇଁ ଲାଗବାର୍ ଦିଶବା ବୋଲି, କେଁ ହେଲେ କି ପୁରା ସବୁଆଡ଼େ ଇଟା ଗଛ୍ ପତର୍ ସବୁ ତ ଢାଙ୍କି ହେଇଯାଇଛେ। ନାଇଁ ଦିଶବାର୍ ନାନୀ, ଯିମା ନାଇଁ ହେଲେ ଇଆଡ଼େ ଡୁଙ୍ଗରି ଆଡ଼େ ଯେ କହିଛେ ନାଇଁ ଦିଶବାର୍ ଯେ ନାନୀ ଇନୁ। ଦେଖ, ଯାତ୍ରା ଦେଖେ ନେମି ବୋଲଛ, ଇହାନି ପଦମପୁର ଗଲେ ନାଇଁ ଚଲେ ହେଲା। ଚାଲ ଯିମା, ପଇସା ଖର୍ଚ୍ଚ କରବ। ଦେଖୁଛ? ମୁସ୍କିଲ କଥା। ଯାତ୍ରା ତୁମେ ଦେଖେଇ ନେବ, ମୁଇଁ କେନ୍ ଚଣା ଖୁଆମି ହୋ? ହଁ, ଚାଲ ଯିମା, ଚାଲ। ହଁ, ଚାଲ ସିନେ, ଚାଲ। ଏ, ବୀଣା ବାହାର। ଇ ଭାଇ, ଏତ୍କି ଦୂର ଇଟା ଗାଡ଼ି ରଖୁଛନ୍। ଇନ ରଖମା ଇଟା। ଛକେ ଆଉ ନାଇଁ ଯେନ ଯାତ୍ରା ଦେଖି ବେଲେ ଇନୁ ନିକେଁ ତାଙ୍କର୍ ଯେନ୍ ଝୁଲନ୍ ଯାତ୍ରା କହୁଥିଲି, ତ ଇଟା ଡୁଙ୍ଗରି ଉପରକେ ହେସି। ବାକି ଡୁଙ୍ଗରି ଉପରକେ ଯାଏସନ୍ କି ନି କାଣା କହି ନା ପାରେ। ଯାଏସନ୍। ଆଉ ଇନୁ ସେ ରଥ ଦେଖି ହେଇଛୁଁ। ମୁଇଁ ନାଇଁ ଭାବିଥି ଏତେ ଭିଡ଼ ହେବେ ବୋଲି, ବାକି ଭିଡ଼ ବହୁତ ହେଇଛନ୍। ରଥ ଦେଖା ତ ସରିଗଲା, ରଥ ଦେଖା ସରିଗଲା, ବାକି ଇହାଛିନି କେ କେ ଯାତ୍ରା କାଣା କାଣା ଦେଖେଇ ନେବି ଯେ ଆମେ ଦେଖମା। ସବସ୍କ୍ରାଇବ କର। ନାନୀ, ଯାହା ହଉ, ଆମର ଆଶିଷ କହିଦେଲେ ନା, ସବସ୍କ୍ରାଇବ କର। କିଏ କିଏ କାଣା କାଣା ଦେଖାବେ ନାଇଁ। କିଏ କିଏ କାଣା କାଣା ଦେଖାବେ ଦେଖୁ। ନାନୀ ଅଛନ୍, ଭଞ୍ଜା ଅଛନ୍, ସମସ୍ତେ ଅଛନ୍, କିଏ କାଣା କାଣା ଦେଖଉଛନ୍, ଆମେ ଟିକେ ଦେଖୁଛନ୍। ନାନୀଟା ପାର୍ଟି ଦଉଛନ୍, ଖର୍ଚ୍ଚା କରବେ। ହଏ, ହଏ, ପାର୍ଟି ଚନକା ସବୁ ଦେବେ ନାନୀ। ନାନୀ ଖର୍ଚ୍ଚା କରୁଛନ୍। ହଁ, ନାନୀ ଦେବେ ତ। ଚନା। ନାନୀ ଦେବେ ନା ନାନୀ? ରାଗ ଚନା, ରାଗ ଚନା। ସେ ପାର୍ଟି ଦେଲେ ମୁଇଁ ଚନକା ଦେମି ନା ଆଶିଷ? ହଏ। ରାଗ ଚନା ଖାଇବେ ନାନୀଟା। ଆମର ମନ୍ଦାକିନୀକେ କେତେ ଦିନ ଦେଖୁଛେ ଏଇଟା। ଖଜା ମିଠେଇ ଦଶରା। ଯିମା? ଏଇଟା କୀର୍ତ୍ତନ ପାର୍ଟି ଆସିଥିଲେ ବୋଧେ। ହରବରେଇ ଦଉଛନ୍ ହୋ, ଯିମା ଯିମା ବୋଲି। ସମସ୍ତେ ଗାଡ଼ି ନୁ ବସି ସାରିଲେନ, ଦେଖ, ମୁଇଁ ଜୁଗିଛେଁ। ତମେ ବାହାରଲେ ତ ଯିବେ। ବୁଢ଼ାମାଲ ଆସିଥିଲି 4 ଦିନ ଲାଗି, ଆଉ ସମସ୍ତେ ଯେନ୍ ମଜା ମସ୍ତି କଲା, ଆପଣମାନେ ବି ତ ମୋର୍ ସାଙ୍ଗେ ସାଙ୍ଗେ ଥିଲେ। ଆଉ କାଁ କହେମି, 4 ଦିନ ସରିଗଲା ଦେଖୁନ୍ ଦେଖୁନ୍। ଆଉ ଇହାଦେ ସମସ୍ତେ ବାହାରି ବସିଲେନ। ଆଉ ପକୋଡ଼ି କରମି ବୋଲୁଥିଲା ଯେ ଗେଲ୍ ଦେଲେ ତାର୍ ଜୁଇଁ, ଆଉ ଯିଏକି ସମସ୍ତେ ଗାଡ଼ି ନୁ ବସିଦେଲେ, କେନ୍ତା କରି ପକୋଡ଼ି କରୁଛ କର ବୋଇଲେ। ବାକି ମୁଇଁ ଚାହା ଟିକେ ନାଇଁ ପିଲେ ନାଇଁ ଯେ ରେ ବୁଆ। ସେ ଆମର୍ ଶେଷ ଯାଇଥିଲେ, ଦୁଇଥର ଫିରି ଆଇଲେନ, ହଁ, ଗୁରସ୍ ବୋଲିକିରି। ତ ଅମୁଲ ଟିକେ ଚାହା ପିଇ ସାରିଲିନ, ଫେର୍ ବି ଜୁଗିଛେଁ, ଗୁରସ୍ ନେଇ ଯାଇଛନ୍ ବୋଲିକିରି। ତ ଚାହା ଟିକେ ପିଇମା, ଫେର୍ ବାହାରମା ଯିମା ଆମର୍ ବଲାଙ୍ଗୀର। ଫେର୍ ଘେ ସବୁଆଡ଼େ ଗଛ୍ ପତର୍ ଟିକେ ଟିକେ ଡୁଙ୍ଗି ଦେସି ବୋଇଲି, ଗଛ୍ ପତର୍ ଥି ଦିନ୍ ଯାଉଥିଲା, କାଁ କର୍ମା। ଆଉ ଇହାଚିନ୍ ତ ଫେର୍ ଝୁଲେର୍ ତୁଲନୁ, କାଣା କାଁ ମୁନଗା ଶାଗ୍, ତାର୍ ପରେ ସବୁ ଗଛ୍ ପତର୍ ସବୁ ଡାଲ୍ କରିକିରି ଏତ୍କି ଧରଲି। ବେଲେ ସେଟା ଆଉ ଦେଖେଇ ନାଇଁ ପାରିଲିନ, ଦୁଇ ବହେନ୍ ଆମେ ପୁରା ତୁଲି ବସ୍ଲୁ। ଇଟା ଗୁଟେ କାଏଁ ଗଛ୍ଟେ ବି ଦେଇଛେ, ସାପ୍ ନି ବାହାରନ୍ ବଏଲା। ଇଟା ସେ ଗଛ୍। ଇ ଗଛ୍ ଦେଖିଥନ୍, ଇଟା ପରେ ରହେଲେ ସାପ୍ ନି ବାହାରନ୍। ହେଲେ ହେଥିରୁ ବି ଦେଇଛେ ଗୁଟେ। ତ ଯାଉଁ ଯିମା, ଜଲ୍ଦି ଜଲ୍ଦି ଚାହା ଟିକେ ପିଇକିରି ଫେର୍ ଯିମା ବଲାଙ୍ଗୀର। କାଣା କି? ଝୁଲେର୍ ପାଇଗଲ ବୁଝଛ? ହଏ, ହଏ, ଝୁଲେର୍ ମିଲଲା। ଲେମ୍ବୁ ପାଇଲ ନା? ନମସ୍କାର, ନମସ୍କାର। ଏଇ, ଇଆଡ଼େ ମୁଡ଼ିଆ ମାର। ମୁଡ଼ିଆ ମାରି ଦେ, ଯିମି ଜଲଦି। ଇଆଡ଼େ ମାର, ହଁ, ହଁ, ହଁ। ମୁହଁ ଦେଖାବ ବୋଲେ ସିନା ମୁଡ଼ିଆ ମାରଲେ କାଣା? ମୋର୍ ନାନୀ ଗୁଟେ କହିଛେ 105 ହେଲାନ, ଗୁଟେ ସରିଗଲା କଥା। ତମେ ବାହାରେ ଥିବ, ଗାଡ଼ି ଷ୍ଟାର୍ଟ କଲି ନ, ପେଟ୍ରୋଲ ପୁଡୁଥିବା। ହଏ ରେ। ଏ, ଟିକେ ନାନୀ ବୁଝରେ, ଯିମି ଯିମି ହଉଛନ୍ ଦେଖ ନା। ହଁ। 5 ମିନିଟ୍ କଥା ଲାଗୁ। କେନ୍ ହଉଛି ରେ? ମାନେ 100 ବରଷ ଯିବ, ଫେର୍ ଆମର ଥରେ ଆଇବ। ହଁ। କାଲି ଭାଗି ଆଇମା, ଏଥିରେ କାମ। କାଲି ଭାଗି ଆଇମା, ଏଥିରେ କାମ ଅଛି। ଯେ ଆମେ ଜାଗା ଆମର କୁଟା ଫିଲଅପ୍ ହେଲା, ତୁମେ ମାନେ ଯିବ। ଶେଷ। ଇଟା ପଲେଇ ଆଇଲୁନ କରକଚିଆ ଛକ୍। ବାବୁ ଯାଇଛେ ଇଟା ଉତରି କରି ବରା ସିଙ୍ଗଡ଼ା ନେଇ ଯାଇଛେ, ଦେଖ। ନାଇଁ ହେଇଛେ ଯେ, ଠିକ୍ ଅଛେ। ଇଟା ଗାଡ଼ି ଟିକେ ଅଟକେଇଛୁଁ। ଦେଖୁଁ, ଗରମ ଗରମଟା ଅଛେ ବାଗି ଲାଗଲା, ହେଥିର୍ ଲାଗି ଇଟା ଗାଡ଼ି ଅଟକା ହେଇଛେ ବରା ସିଙ୍ଗଡ଼ା ଲାଗି। ମିଲବା ବେଲେ ନେମା। ଆଉ ଇନୁ ଫେର୍ ଆମକୁ ରାଇଟ୍ କାଟବାର୍‌କେ ପଡ଼ବା। ଇନୁ କେତେ କିଲୋମିଟର? 29। ହେଁ? କରକଚିଆ ଛକ୍ ନା? ବଲାଙ୍ଗୀର? 29 କିଲୋମିଟର ପରେ। ନାଇଁ, ନାଇଁ। ବରା ସିଙ୍ଗଡ଼ା ଧରିକରି ପଲେଇ ଆଇଲୁ ହୋ, ଇଟା ଫେର୍ ବାଟେ ଅଟକିଛୁଁ, ଖାଏମା ବୋଲିକରି। ଖରା ଟିକେ ଟିକେ ହେଲାନ ବୁଆ, ସକାଲୁ ତ ଯେନ୍ତା ହଉଥିଲା ଯେ ପାଗ, କାଲର ଲେଖେନ୍ ଫେର୍ ବର୍ଷିବା ବୋଲୁଥିଲୁ। ଆଜି ଝୋଲ ଖୁଲୁଛନ୍। ତୋର ମିର୍ଚା ବାହାର କରା। ହଁ, ଖୁଲ ଟିକେ ତ। ଆରେ, ଆରେ, ଖୁଲୁଛେ। ମିର୍ଚା। ଯେ ଯେନୁ ଖାଇ ପାରଲା। ମୋରଟା ଖାଇ ସାରଲି। ଆଉ ଏଇଟା ଧରିଛେ କ୍ୟାମେରା। ବାବୁକେ ଦେଖୁନ୍ ଆମର କେନୁ ଖାଇ ବଇଛେ ଯେ। ଆଉ ଟିକେ ସିଆଡ଼େ ନେଇ ଯାଇଥିତୁ। ତତେ ହେଟା ନ ସୁବିଧା ଜାଗା ମିଲଲା ବେଟା। ବଢ଼ିଆ ପଥରଟେ ପଡ଼ିଛେ। ଆଉ ସେନକେ ଯାଇକରି ଖାଉଛେ। ତୋର ବାଗେ ଜହ ପଡ଼ଲା କେଁ ରେ? ତୋରଟା ଜଲ୍ଦି ନାଇଁ ସରବାର୍ ତ। ଚାଲୁ ଛୁଆ। ହେଥିର୍ ଲାଗି ସାଇଡ଼୍‌ରେ ଯାଇକରି ବଇଛୁ। ଜଲ୍ଦି ଖାବି ତ ଯିମା। ବହୁତ ସୁନ୍ଦର ଲାଗୁଛେ। ଇଆଡ଼େ ଅଛେ ଖେତ୍, ଏକଦମ ହରା ଭରା। ବାପା ଯେ ଗାଡ଼ି ଭିତରେ ବସିକରି ଖାଉଛନ୍। ଆଜି ତ ବାଟେ ବାଟେ ବୋଲବମ୍ ମାନେ ବି ଯାଉଛନ୍ କି ନି, ଆଜ୍ ଲାଷ୍ଟ ସୋମବାର। ତୁମର ମେଡିସିନ ବି ଖାଇ ଦେଇଛି ତ? ଘରେ ଖାଇବ? ହେଥିଲାଗି ଭିଡ଼ ବାଡ଼ୁଆ ଏତେ ସୋମବାର ଲାଗି। ଏତ୍କି ବେଲେ ତ ଖରା କରୁଥିଲା, ଗାଇସିଲେଟ୍ରୁ ଇଆଡ଼େ ତାଲପାଲି ତକ୍ ପହଞ୍ଚିଲୁ, ତାଲପାଲିରୁ ଇଆଡ଼େ ପୁରା ଖରା କରୁଥିଲା। ଇହାଛିନି ଫେର୍ ବାଦଲିଆ କରି ବସଲାନ ଏଇଟା।